ତ ୟୁଟ୍ୟୁବର ସବୁ ଦର୍ଶକ ବନ୍ଧୁ ମାନଙ୍କୁ ଜୁହାର। ଆଜକା ଆମେ ଆସିକରି ପହଞ୍ଚିଛୁ ଜୟ ଲଙ୍ଗର ବାବା ବସ୍ତ୍ରାଳୟର ବୁଲୁ ମେହେର ଦାଦାଙ୍କର ଘରକେ। ଆଜି ଦେଖମା ସମ୍ବଲପୁରୀ ଶାଢ଼ୀର ବେଷ୍ଟ ନୁ ବେଷ୍ଟ କ୍ୱାଲିଟି ସମ୍ବଲପୁରୀ ଶାଢ଼ୀ ଚିପ୍ ରେଟ୍। ଆପଣ ମାନେ ତ ଜାଣିଛନ୍ ଶ୍ରାବଣ ମାସ ଲାଗିଛେ, ଶ୍ରାବଣ ମାସେ ପୁରା ସମସ୍ତେ ଜାଣିଛନ୍ କି ଶ୍ରାବଣ ମାସେ ଟିକେ କିଛି ନା କିଛି ରେଟ୍ କମ୍ ଥିସି। ସେଥିର୍ ଲାଗି ଆପଣ ମାନେ ଏବେନୁ ଯଦି ନେଇଯିବେ ସମ୍ବଲପୁରୀ ଶାଢ଼ୀ ବେଲେ ଫାଇଦାରେ ରହିବେ। ସେଥିର୍ ଲାଗି ଆମେ ଆଜି ଦେଖାମୁ ଆପଣ ମାନଙ୍କୁ ସୁନ୍ଦର ସୁନ୍ଦର ଗର୍ଜିୟସ ଗର୍ଜିୟସ ସମ୍ବଲପୁରୀ ଶାଢ଼ୀର କଲେକ୍ସନ। ତ ସବୁନୁ ପହଲା ବତେଇଦେମା ଆମେ ଆମର ଦର୍ଶକ ବନ୍ଧୁ ମାନଙ୍କୁ କେନ୍ତା କରି ପହଞ୍ଚି ପାରବେ ଘରକେ। ଆମରଟା ତ ପହଲା ସମ୍ବଲପୁର ସମଲେଶ୍ୱରୀ ମନ୍ଦିର ନୁ 100 ମିଟର ଆମର ଘର ଏ। ଆଚ୍ଛା। ବଡ଼ ବଜାର କୁଷ୍ଟା। ବଡ଼ ବଜାର କୁଷ୍ଟାପଡ଼ା। ପ୍ରତ୍ୟେକ ଭିଡିଓରେ ଆମେ ଜଣାଉଛୁ ଆପଣ ମାନଙ୍କୁ, ଆପଣ ମାନେ ଟିକେ ଧ୍ୟାନ ଦେବେ। ଆଉ ପ୍ରତ୍ୟେକ ଭିଡିଓରେ ତଲେ ଦେଖୁନ୍ ନମ୍ବର ଚାଲୁଥିବା, ସବୁଥିରେ ନମ୍ବର ଲେଖା ହେଇଥିସି। ଯେତେବେଲେ ଭିଡିଓ ଆପଣ ମାନେ ଦେଖୁଛନ୍, ତଲେ ଦେଖବେ ସବୁବେଲେ ସେଲରର ନାଁ ଆଉ ନମ୍ବର ଆଉ ଆଡ୍ରେସ ଲେଖା ହେଇଥିସି। ଆପଣ ମାନେ ଆଡ୍ରେସ ଦେଖିକରି ଯିବେ। ପହଲା ଦେଖମା ଆମେ କେନ୍ତା କେନ୍ତା କଲେକ୍ସନ ଅଛେ। ଦେଖୁନ୍, ସବୁ ପ୍ରକାର ସବୁ ରେଞ୍ଜର ଶାଢ଼ୀ ଇନୁ ମିଲି ପାରବା। ମାତ୍ର 500 ଟଙ୍କା ନୁ ନେଇକରି ଆପଣ ମାନଙ୍କୁ 10,000, 12,000, 15,000, 20,000 ତକ୍ ଇନୁ ଶାଢ଼ୀ ମିଲି ପାରବା, ଯେନ୍ଟା କି ପାଟ ଶାଢ଼ୀ 18-20 ହଜାରର ବି ମିଲି ପାରସି। ଟିସୁ ଶାଢ଼ୀ ହେଲେ 20-22 ହଜାରରେ ବି ମିଲସି। ତ ଆଜି ଆମେ ମୂଲ କର୍ମା କେତେ ନୁ ଦାଦା? ଆଜି ଆମେ ହେଇ 1800 ରୁ ମୂଲ କର୍ମା। ଆଚ୍ଛା। ଆମର ପାଖେ ତ 500 ରୁ ସବୁବେଳେ ଷ୍ଟାର୍ଟ ହଉଛେ। ଆଚ୍ଛା। 1800 ରୁ ମୂଲ କର୍ମା, ଯେତେ ଦୂର ଦେଖେଇ ପାରମା, ଯେତେ ଇଏ ହେଇ ପାରବା। ଆଚ୍ଛା, ଆପଣ ମାନେ ଭିଡିଓରେ ଜୁଡ଼ି ରହୁନ୍, ଆପଣ ମାନଙ୍କୁ ପୁରା ବଢିଆ ବଢିଆ ସୁନ୍ଦର ସୁନ୍ଦର ଶାଢ଼ୀ କଲେକ୍ସନ ଆଜି ଦେଖା ହେବା। ଦେଖୁନ୍, ମାତ୍ର 1800 ରୁ ମୂଲ ହେବା। 500, 700 ର ବି ଇଆଡ଼େ, 1000 ର ବି, 1200 ର ବି ଇଆଡ଼େ କଲେକ୍ସନ ମାନେ ଅଛେ। ସେଟା ଆମେ ଟିକେ ଏବେ ନାଇଁ ଦେଖୁଁ, ନେକ୍ସଟ ଭିଡିଓରେ ଆମେ ଦେଖାମୁ ଏଇ ସବୁ କଲେକ୍ସନ। ଆଜି ଦେଖମା ଆମେ 1800 ଟଙ୍କାରୁ ସବୁ ଡବଲ ଡବଲ ମିଲବା, ଯୁଡ଼ା ଯୁଡ଼ା ପିସ୍‌ରେ ମିଲିଯିବା ଆପଣ ମାନଙ୍କୁ। ଦେଖୁନ୍, ସାଇଜ ସାଇଜ କରି ବାହାର କରା ହେଇକରି ରଖା ହଉଛେ। ଦେଖୁନ୍, ବଢିଆ ବଢିଆ ସୁନ୍ଦର ସୁନ୍ଦର ଗର୍ଜିୟସ ଗର୍ଜିୟସ କଲେକ୍ସନ ମାନେ। କଲେକ୍ସନ ଦେଖୁନ୍, କେତନି କେତେ ପାଇବେ ଆପଣ ମାନେ। ଦେଖୁନ୍, ପହଲା କଲେକ୍ସନ ଆପଣ ମାନଙ୍କର ଲାଗି ମାତ୍ର କେତେରେ ଆସୁଛେ ଏଇଟା? 1800। 1800 ଟଙ୍କାରୁ ମିଲିଯିବା। ଦେଖୁନ୍ କଲେକ୍ସନ, ଏଇ ସବୁ କଲେକ୍ସନ ମାନେ ଆପଣ ମାନଙ୍କୁ ଆମେ ପ୍ରତ୍ୟେକ ଭିଡିଓରେ ଦେଖାବାର କାରଣ ଏଇଟା ହେଲା କି ଆମର ପାଖେ ଆଭେଲେବଲ ଅଛେ କହିକରି। କଲର ଦେଖୁନ୍। କଲର ଦେଖୁନ୍। ଇଟା ଯାହାକେ ଯେନ୍ଟା ବି ଚଏସ୍ ଅଛେ, ହଁ, ଟିକ୍ ଚିହ୍ନଟା ମାରିକି ଆମର ନିକେ ପଠେଇଦେବେ। ହ୍ୱାଟ୍ସଆପ ନମ୍ବର ଯେନ୍ଟା ଶୋ ହଉଛେ, ସେଟା ହିଁ କଲିଂ ନମ୍ବର, ସେଟା ହିଁ ହ୍ୱାଟ୍ସଆପ ନମ୍ବର, ସେଟା ହିଁ ଫୋନ ପେ ନମ୍ବର। ଆଚ୍ଛା। ଯେନ୍ ଦୁହି ନମ୍ବର ଶୋ ହଉଛେ, ସେ ଦୁହି ନମ୍ବର କେ କଲେ ବି ଚଲବା। ଆଉ ଦୁଇଟା ଫୋନ ପେ ନମ୍ବର, ଦୁଇଟା ହ୍ୱାଟ୍ସଆପ ନମ୍ବର, ଦୁଇଟା କଲିଂ ନମ୍ବର। ହଁ, ଏ ଟିକ୍ ଚିହ୍ନ ମାରିକି ଇଏ କରିଦେବେ ବୋଲେ ଆମେ ତାର ଫୁଲ ଫଟୋ ଦେବୁ। ଫୁଲ ଫଟୋ ଦେବେ ନାଇଁ? ଫୁଲ ଫଟୋ ଦେଲା ପରେ ସେମାନଙ୍କୁ ଯଦି ଚଏସ୍ ଲାଗଲା, ହଁ, ଫାର୍ଷ୍ଟ ଫୋନ ପେ କରବାର। First phone pay. First phone pay କରବାର। ଆଚ୍ଛା, ବହୁତ ବଢିଆ। ତାପରେ ଆମେ ପୋଷ୍ଟ ଅଫିସ ରେ ପଠାମୁ, ସ୍ପିଡ ପୋଷ୍ଟ ରେ। ହଁ। ଏଥର ଆମେ ଗୁଟା ଇଏ କରିଛୁ, ଡେଲିଭରି ପୁରା all India free. All India free. Free, shipping charge ପୁରା ଫ୍ରି। ଅଲ୍ ଇଣ୍ଡିଆ ଫ୍ରି ନାଇଁ? ଅଲ୍ ଇଣ୍ଡିଆ ଫ୍ରି କରିଛୁ। ଆଚ୍ଛା, ଅଲ୍ ଇଣ୍ଡିଆ ଶିପିଂ ଚାର୍ଜେସ ଫ୍ରି ଅଛେ। ବର୍ଷା ମାସ ଲାଗି ହୁଏତ ଦିନେ ଦୁଇ ଦିନ ଲେଟ୍ ହେଇପାରେ ପାର୍ସଲ ପହଞ୍ଚିବାର, କାଁ କରି କି ବର୍ଷା ମାସେ ପୋଷ୍ଟାଲ ବାଲେ ବି, ମାନେ ଯିବାର ଲାଗି ଗମନାଗମନ ସୁବିଧା ଟିକେ ନାଇଁ ହେଇପାରେ, ସେତାର ଲାଗି। ଆଉ ସେଟା ବି ଆପଣ ମାନେ ଟିକେ ଧ୍ୟାନ ରଖବେ। 3 ଦିନ ଆମେ କହେସୁଁ, 4 ୟା 5 ନମ୍ବର ଦିନ ପାଇଯିବେ ଆପଣ ମାନେ ପାର୍ସଲ। ଦେଖୁନ୍, କଲେକ୍ସନ ଦେଖୁନ୍, ବହୁତ ବଢିଆ। ଏଇଟା ଦେଖୁନ୍, ଥାନ ହେ। ଥାନ ଶାଢ଼ୀ, ପେପର ବର୍ଡର, ଥାନ ଶାଢ଼ୀ, ପେପର ବର୍ଡର। ଆଞ୍ଚଲ ହେ। ହଁ, ଆଞ୍ଚଲଟା ଦେଖୁନ୍, କେନ୍ତା ବଢିଆ ଲାଗୁଛେ। ପୁରା ଦେହଟାକେ ଦେଖୁନ୍, ଏନ୍ତା ରହବା। ଏଇଟା କେତେ ରେଟ୍ ଅଛେ? ମାତ୍ର 2300 ଟଙ୍କା। 2300 ଟଙ୍କା, 2300 ଟଙ୍କାରେ ଆପଣ ମାନେ ଯୁଡ଼ି ଯୁଡ଼ି କହିଲେ ବି ମିଳିଯିବ। ଆଚ୍ଛା, ଯୁଡ଼ା ଯୁଡ଼ା ଡବଲ ଡବଲ, ଯୁଡ଼ା ଯୁଡ଼ା ମାନେ ଡବଲ ଡବଲ ପିସ୍ ବି ଦୁଇ ଦୁଇ ପିସ୍ କହିଲେ ମିଳିଯିବା। ଦେଖୁନ୍, ଆଉ ଗୁଟେ କଲେକ୍ସନ ଦେଖୁନ୍, ଆପଣ ମାନଙ୍କର ଲାଗି ମସ୍ତ କଲେକ୍ସନଟା ହେଇଛେ, ହାଫ ହାଫ ଡିଜାଇନ, ସପ୍ଟା ଟାଇପର ଡିଜାଇନ ଅଛେ ଦେଖୁନ୍। 2500 ଟଙ୍କା ଖାଲି। ଦେଖୁନ୍, 2500 ଟଙ୍କାରେ ପୁରା ଗର୍ଜିୟସ ଅଛେ ଶାଢ଼ୀଟା। ଆଞ୍ଚଲ ବି ଦେଖୁନ୍, ବହୁତ ସୁନ୍ଦର କାମ ସାଙ୍ଗେ ମିଲି ଯାଉଛେ ଆପଣ ମାନଙ୍କୁ। 2500। ମାତ୍ର 2500 ରେଞ୍ଜରେ ଏଇଟା। ଏଇଟା ବି ମିଲିଯିବା। କହିଲେ ମିଲିଯିବା ଦେଖୁନ୍। ଏଇଟା ବି ଦେଖୁନ୍, ଡବଲ ଡବଲ ପିସ୍ ଆଭେଲେବଲ ଅଛେ। ଗୁଟେ ପିସ୍ କେ 2500, ଯୁଡ଼େ ନେବେ ବେଲେ 5000 ଟଙ୍କା। ଏଥିରେ ଯଦି ବ୍ଲାଉଜ ପିସ୍ ନେବେ, ହଁ, ମ୍ୟାଚିଂ ର ଆମର ପାଖେ ଯଦି ଥିବା, ହଁ, ବୋଇଲେ ଏକ୍ସଟ୍ରା ବ୍ଲାଉଜ ପିସ୍ ଟା ଦେଇଦେମୁ, ହଁ, 100 ଟଙ୍କା ଏକ୍ସଟ୍ରା ପଡବା। ଆଚ୍ଛା, ଆଚ୍ଛା। ଇ ଶାଢ଼ୀରେ ବ୍ଲାଉଜ ପିସ୍ ନାଇଁ ଆସେ। ଯଦି ଆପଣ ମାନେ ଇତାର ମ୍ୟାଚିଂ ର ନେବାର କେ ଚାହୁଁଛନ୍, ତାଙ୍କର ପାଖେ ଯଦି ଆଭେଲେବଲ ଥିବା, ଷ୍ଟକ୍ ରେ ଥିବା ବେଲେ ଆପଣ ମାନେ ନେଇ ପାରବେ, ମାତ୍ର 100 ଟଙ୍କା ପଡବା। 2700 ଟଙ୍କା ମାତ୍ର। ଦେଖୁନ୍, 2700, ବହୁତ ଡିମାଣ୍ଡ ଶାଢ଼ୀ ଏ ଶାଢ଼ୀଟା। କାଁ କରିକି ଚକ୍ର ଡିଜାଇନ, କଲର କମ୍ବିନେସନ। ରେଟ୍ ମାନେ କେତେ ଥିଲା, ହଁ, ଆଉ କେତେ ହେଇଯାଇଛେ। ଆପଣ ମାନେ ନିଜେ ଦେଖୁନ୍, ନିଜେ ଦେଖୁନ୍, ନିଜେ ଜାନି ପାରବେ। ଆଗର ମାସର ଭିଡିଓ ଦେଖିବେ, ଇହାଦର ଭିଡିଓ ଦେଖିବେ। ଭିଡିଓ ଦେଖିବେ। ଇ ରେଟ୍ ଏବେ ଅଛେ, ଇ ରେଟ୍ ଟା ମାସେ ପରେ ଯଦି ଇ ରେଟ୍ ରେ ଦଉନ୍ କହିଲେ ହୁଏତ ଦେଇ ବି ପାରନ୍, ନାଇଁ ହେଲେ ନାଇଁ ବି ଦେଇ ପାରନ୍। ଏଇଟା ଦେଖୁନ୍, ଘରକେ ଆସରେ ମୁଲେଇ ଫୁଲେଇ ସବୁ ନାଇଁ ନୋ। ହଁ। ଯେ ବିହାଘରିଆ ନେବା, ସେ ତାର କମ ବେଶୀ ଟିକେ ହେଇଯିବା। ହେଇଯିବା। ନା ତ ମୁଲେଇ ଫୁଲେଇ ସବୁ ନାଇଁ ନୋ। ନାଇଁ ନୋ, ଦେଖୁନ୍। ଫିକ୍ସ ରେଟ୍। ଆଚ୍ଛା, ଫିକ୍ସ ରେଟ୍। 2700 ଟଙ୍କା। 2700 ଟଙ୍କା ଦେଖୁନ୍। ମାତ୍ର 2700 ଟଙ୍କାରେ ଇ କଲେକ୍ସନ ମିଲୁଛେ, ଦେଖୁନ୍ ଆପଣମାନେ। ଏଟା ଭାଇ ଯୁଡ଼ି ଯୁଡ଼ି ଏମିତି ମିଲିଯିବା। ଆଚ୍ଛା, ଯୁଡ଼ା ଯୁଡ଼ା ବି ମିଲିଯିବା ଆପଣମାନଙ୍କର ଲାଗି। ଦେଖୁନ୍। ଏଟା ଦେଖୁନ୍, 2600 ଟଙ୍କା ମାତ୍ର। 2600 ଦେଖୁନ୍। 2600। ମାନେ ଗ୍ରୀନ ସାଙ୍ଗେ ବୁନା ହେଇଛେ ଦେଖୁନ୍, ଲାଇଟ କଲରରେ ସେନୁ ଚକ୍ର ଡିଜାଇନ ଅଛେ, ବହୁତ ବଢିଆ ରହବା। 2600। 2600 ଟଙ୍କା, ସବୁ ଡବଲ ଡବଲ ପିସ୍ ଯୁଡ଼ା ଯୁଡ଼ା ପାଇଯିବେ। ଦୁଇ ପିସ୍ ନେବେ 5200 ପଡବା। 2500। ଇ ଡିଜାଇନଟା ଦେଖୁନ୍, ଆପଣମାନଙ୍କର ଲାଗି ଏବେ ମାତ୍ର 2500 ଟଙ୍କାରେ। 2500 ହେଇଯାଇଛି। ଦେଖୁନ୍, ଏଟା କେତେ ଥିଲା ଯେ ରେଟ୍? କେତେ ଥିଲା ଦେଖୁନ୍, ଏବେ 2500 ଅଛେ। କଲେକ୍ସନ ତ ଭରପୁର ମାତ୍ରାରେ ଆସିଛେ। 2500। ଦେଖୁନ୍, ବଣ୍ଡଲ ବଣ୍ଡଲ ଶାଢ଼ୀ ବି ଅଛେ ମୋର ପଛାଡ଼େ। 2500 ଏଟା ବି। ଦେଖୁନ୍, 2500। 2500 ର ବଢିଆ ବଢିଆ ଭେରାଇଟି ମିଲି ପାରବା ଆପଣମାନକୁ। ଏଟା ବି ଦେଖୁନ୍, ଗୁଟେ ହେ ତାର କଲର ଥିଲା ଏଟା। ଆଚ୍ଛା, ଆଉ ଗୁଟେ କଲର ବି ଆଭେଲେବଲ ଅଛେ, ସେଟା ଯେନ୍ ଦେଖିଲେ ତାର କଲର ଗୁଟେ ଏଟା ଆଭେଲେବଲ ଅଛେ। 2500। ମାତ୍ର 2500 ଟଙ୍କାରେ ନେଇ ପାରବେ। ଏଟା ଗୁଟେ। ଏଟା ଦେଖୁନ୍। ଇତାର ବହୁତଟେ କଲର ଆସେ, ଦୁଇଟା, ତିନିଟା, ଚାରିଟା କଲର ଆସେ। ଚାରିଟା କଲର ଆସେ। ଦେଖୁନ୍। 2700 ଟଙ୍କା। 2700 ଟଙ୍କାରେ ଏଟା ପାଇଯିବେ ଆପଣମାନେ। ସବୁ ବେଷ୍ଟ କ୍ୱାଲିଟି କଲେକ୍ସନ ଦେଖୁନ୍। ଏଟା ଗୁଟେ ଦେଖୁନ୍, ପିଙ୍କ ଉପରେ ବ୍ଲୁ କମ୍ବିନେସନ ଅଛେ, ବର୍ଡର ଡିଜାଇନ ଟିକେ ବାଗିର ଅଛେ ଦେଖୁନ୍, ଫୁଲ ଫୁଲ ଡିଜାଇନ ସାଙ୍ଗେ ଦେହରେ ଘର ଘର, ଘର ଘର ଟେରାକୋଟା ଡିଜାଇନ ମାତ୍ର 2800 ଟଙ୍କାରେ ମିଲିଯିବା। ଏଟା ଗୁଟେ ଦେଖୁନ୍, ସପ୍ତା କାମ ଅଛେ ଦେଖୁନ୍, ମଝି ମଝିରେ ରାମା ଗ୍ରୀନ ବ୍ଲୁ ଲାଇଟ କଲରରେ 2800 ଟଙ୍କାରେ ଏଟା ଏଟାର କଲର ମିଲିଯିବା। ଏଟା ଦେଖୁନ୍, ଆଉ ଗୁଟେ କଲର ଅପସନ ପାଇଯାଉଛନ୍ ଆପଣମାନେ। ରାମା ଗ୍ରୀନ ବ୍ଲୁ ପାଉଛନ୍, ଅରେଞ୍ଜ ବ୍ଲୁ ବି ପାଉଛନ୍, ସପ୍ତା ଡିଜାଇନ ସାଙ୍ଗେ। ବ୍ଲୁ କଲରରେ ଦେଖୁନ୍, ବର୍ଡର ଅଛେ, ବ୍ଲୁ କଲରରେ ଆଁଚଲ ବି ମିଲବା। 2800 ଟଙ୍କା। 2800 ଟଙ୍କା। ଦେହରେ ପିଙ୍କ କଲରରେ କାମ ଅଛେ ଦେଖୁନ୍, ମାତ୍ର 2800। ତାର କଲର ଅପସନ ଅଛେ ଆପଣମାନଙ୍କର ଲାଗି, ଡିଜାଇନ ଟିକେ ଫରକ ଆସିପାରେ। 2800। 2800 ଟଙ୍କାରେ ଏଟା ବି ମିଲିଯିବା, ଅରେଞ୍ଜ ସାଙ୍ଗେ ବ୍ଲୁ। ଆଉ ଗୁଟେ ଦେଖୁନ୍। 2800 ଟଙ୍କା। 2800 ଟଙ୍କାରେ ବଢିଆ କଲେକ୍ସନ। କଲର ଲାଗୁଛି। କଫି କଲର ସାଙ୍ଗେ ଗୁଲାପ ଫୁଲ ଡିଜାଇନ ଗୋଲ୍ଡେନ କଲରରେ ଅଛେ। ଦେହଟା ମସ୍ତ ସୁନ୍ଦର ଡିଜାଇନ ଅଛେ ଦେଖୁନ୍। ତାରପରେ ଦେଖମା, ସବୁ ଯୁଡ଼ା ଯୁଡ଼ା ତ ମିଲସି ଇନୁ, ଆପଣମାନେ ଜାନିଛନ୍, ଆଉ ଅଛେ ବି। ଏଟା ଦେଖୁନ୍, ଆଉ ଗୁଟେ କଲେକ୍ସନ, ଆଉ ଗୁଟେ ଡିଜାଇନ। 2800। 2800 ରେ ମୟୂରର ପରଭା ଡିଜାଇନ ଅଛେ ଦେଖୁନ୍, ବହୁତ ସୁନ୍ଦର ମୟୂରର ପରଭା ଡିଜାଇନ ମିଲୁଛେ ଆପଣମାନଙ୍କର ଲାଗି। ବିହାଘର, ବିହା ବରପନ ଲାଗି ବଢିଆ ରହେବା, ବଡୁଘର ବିହାଘର ଲାଗି, ଦେବାର ଥୁଇବାର ଲାଗି ବଢିଆ ରହେବା। 2800 ରେ ମିଲିଯିବା ଆପଣମାନଙ୍କର ଲାଗି ଦେଖୁନ୍ କଲେକ୍ସନ। ତାର ଆଉ ଗୁଟେ କଲର ଅପସନ ଅଛେ ଆପଣମାନଙ୍କର ଲାଗି ଦେଖୁନ୍। 2800। 2800, ମେରୁନ ସାଙ୍ଗେ ଲାଇଟ କଲର, ଏଟା ଦେଖୁନ୍ ରେଡ କଲର ସାଙ୍ଗେ ଲାଇଟ କଲର, ଚକ୍ର ଡିଜାଇନ ସାଙ୍ଗେ ଅଛେ ଦେଖୁନ୍। ବର୍ଡର ବି ବହୁତ ସୁନ୍ଦର ସୁନ୍ଦର ବର୍ଡର ମିଲୁଛେ ଆପଣମାନଙ୍କର ଲାଗି। ୟେଲୋ ସାଙ୍ଗେ ରେଡ କଲର କମ୍ବିନେସନ, ଦେହଟା ଦେଖୁନ୍ କେନ୍ତା ବଢିଆ ଡିଜାଇନ ହେଇଛେ। 2700। 2700 ଟଙ୍କାରେ ମିଲିଯିବା। ଏଟା ବି ଦେଖୁନ୍ ଆପଣମାନଙ୍କର ରାମା ଗ୍ରୀନ ସାଙ୍ଗେ ବ୍ଲୁ କଲରରେ 2700 ଟଙ୍କାରେ ମିଲି ଯାଉଛେ କଲେକ୍ସନ। କଲେକ୍ସନ ନେବାର କେ ହେଲେ ଆମେ କମ ରେଟର ଶାଢ଼ୀ ଇଥିର ଲାଗି ଦେଖାସୁଁ କି ଆମର ପାଖେ ଆଭେଲେବଲ ଅଛେ, ଆପଣମାନେ ନେଇ ପାରବେ, 2800। ସମସ୍ତେ ଘିନି ପାରବେ ବୋଲିକରି କମ ରେଟର ଶାଢ଼ୀ ବି ଦେଖା ହେସି ଆପଣମାନକୁ। 3000 ଟଙ୍କା। 2800, 3000 ଟଙ୍କାରେ ଦେଖୁନ୍ କେନ୍ତା ବଢିଆ ବଢିଆ ଶାଢ଼ୀ ମିଲୁଛେ ଦେଖୁନ୍। ରାମା ଗ୍ରୀନଟା 2800, ବ୍ଲୁଟା 3000 ଟଙ୍କା ଦେଖୁନ୍। ବ୍ଲୁ ଶାଢ଼ୀଟା 3000 ଟଙ୍କା। କଲର ଦେଖେଇଥିଲା। ହଁ, ଏଟା ବି ଆଭେଲେବଲ ଅଛେ। ଆଭେଲେବଲ ଅଛେ। ଦେଖୁନ୍, ବହୁତ ସୁନ୍ଦର ସୁନ୍ଦର କଲେକ୍ସନ। ଏଟା ଗୁଟେ ଦେଖୁନ୍, ବଢିଆ ଲାଗୁଛେ। 2800। 2800 ଟଙ୍କାରେ ମିଲବା। ଇତାର ପିଙ୍କ ଦେଖିଥିଲେ, ଏବେ ଦେଖୁଛନ୍ ଗ୍ରୀନ ଉପରେ। କଫି କଲରରେ ଦେଖୁନ୍ ଟେରାକୋଟା ଡିଜାଇନ, କଫି ସାଙ୍ଗେ ମେହେନ୍ଦି, ଟେରାକୋଟା ପାନପତର ବେଲୁନ ଡିଜାଇନ ଅଛେ। 2800 ଟଙ୍କାରେ ମିଲୁଛେ ଆପଣମାନଙ୍କର ଲାଗି ଦେଖୁନ୍। ଇ ସବୁ କଲେକ୍ସନ ମାନେ ଦେଖାବାର ମାନେ ଇଟା କି ଆମର ପାଖେ ଆଭେଲେବଲ ଅଛେ, ଆପଣମାନେ ମଗେଇ ପାରବେ, ବାୟ କରି ପାରବେ, ଯେନ୍ ମାନେ ଆଗର ଭିଡିଓ ମାନକୁ ନାଇଁ ପାଇଥାଇ। ଇହାଦେ ଦେଖୁନ୍। ଥାନର ଭେରାଇଟି ଦେଖୁନ୍। ଥାନର ଭେରାଇଟି ଦେଖୁନ୍, ପିଙ୍କ କଲର ସାଙ୍ଗେ କେନ୍ତା ବଢିଆ ଲାଗୁଛେ ଦେଖୁନ୍, ବ୍ଲାକ୍ କଲର କମ୍ବିନେସନ, ବର୍ଡରରେ ଲାଇନ ଲାଇନ। ଏ ସବୁ ଯେତେ ବି ଦେଖାଲା ବ୍ଲାଉଜ ପିସ୍ କେହନି ଥିନେ। ଆଚ୍ଛା, ନାଇଁ ନ, ହଁ। ନାଇଁ ନ, ଯଦି ଏକ୍ସଟ୍ରା ମ୍ୟାଚିଂ କରିକି ଆମର ପାଖେ ଥିବା ବୋଇଲେ ଦେଇଦେମୁ। ଦେଇଦେମୁ। 100 ଟଙ୍କା ଏକ୍ସଟ୍ରା ପଡବ। କିନ୍ତୁ ଇ ଶାଢ଼ୀରେ ବ୍ଲାଉଜ ପିସ୍ ଆସବା ଦେଖ। ନା ଆସେ। ନା ଆସେ? ନା ଆସେ। ଆଚ୍ଛା, ଇ ଶାଢ଼ୀରେ ବ୍ଲାଉଜ ପିସ୍ ନା ଆସେ? ନା ଆସେ ଇ ଶାଢ଼ୀରେ। ଦେଖୁନ୍, କେନ୍ତା ବଢିଆ ଅଛେ ଦେଖୁନ୍। 3300 ଟଙ୍କା। 3300 ବିନା ବ୍ଲାଉଜ ପିସ୍‌ରେ ଅଛେ। ବିନା ବ୍ଲାଉଜ ପିସ୍। କପଡ଼ା ପୁରା ଫାଇନ, ବଡ ବଡ ଶାଢ଼ୀ ଦେଖେ। ବଡ ବଡ ଶାଢ଼ୀ ଦେଖେ, କପଡ଼ା ଫାଇନ ରହବା। ଚଉଡ଼ା ଲମ୍ବା ଦେଖୁନ୍ କେତେ ଆସୁଛେ। ଚଉଡ଼ା ଲମ୍ବା କେତନି କେତେ? କେତନି କେତେ ହେବା? ମାନେ କହେବାର କେ ନା ପଡେ, ବାଉନିବାର କେ ନା ପଡେ। ଆଉ ଗୁଟେ ଦେଖୁନ୍, ଇ କଲେକ୍ସନ ଦେଖୁଥିବେ ଆପଣ ମାନେ ସବୁ ଭିଡିଓରେ, ଇଟା ଟିକେ ଡିଜାଇନ ଚେଞ୍ଜ ହେଇଛେ ଦେଖୁନ୍। ଡିଜାଇନ ଟିକେ ଚେଞ୍ଜ ହେଇଛେ ଦେଖୁନ୍। ଦେଖୁନ୍, ଡିଜାଇନ କେ ଆପଣ ମାନେ ମାର୍କ କରୁଥିବେ। ଦେଖୁନ୍। 4300 ଟଙ୍କା। ବ୍ଲାଉଜ ପିସ୍ ଅଛେ। ଆଚ୍ଛା, 4300 ଟଙ୍କା, ବ୍ଲାଉଜ ପିସ୍ ପାଇଯିବେ ଆପଣ ମାନେ। ପାଇଯିବେ। ଇଟା ଗୁଟେ ଦେଖୁନ୍। 4000 ଟଙ୍କା। 4000 ଟଙ୍କା। ଇତାର ଭେରାଇଟି ମାନେ ଦେଖୁଥିବେ ଅଲଗା ମୋବାଇଲରେ, କମ ରେଟରେ ବି ଆସଲାନ ଇଟା। ଆଚ୍ଛା। କମ ରେଟରେ, ଲେକିନ ଇଟା କ୍ୱାଲିଟି ପୁରା ବହୁତ ବେଷ୍ଟ ଅଛେ। କ୍ୱାଲିଟି ତଲ ଉପର ରହବା। ରେଟ କମ ହେଲେ ତ କ୍ୱାଲିଟି ଯେନ୍ତା କଲେ ତଲ ଉପର ରହବା। 4000। 4000 ଟଙ୍କା। କପି ପଲେଇ ଆସଲାନ ତ ହେଥିର୍ ଲାଗି। ଆଚ୍ଛା, ଆଚ୍ଛା, ବହୁତ ବଢିଆ। ତାରପରେ ଇଟା ଦେଖୁନ୍। କଲର ମାନେ ଅଛେ ଇଟା। ଆଚ୍ଛା। ଆଭେଲେବଲ। ସବୁ କଲର ଅଛେ। 4000 ଟଙ୍କାରେ। 4000 ଟଙ୍କାରେ ମିଲବା ଦେଖୁନ୍। ତିନିଟା କଲର ଅଛି। କପି ତ ନାଇଁ, କପି କହେଲେ ବି ନାଇଁ ହେଇପାରେ। କାଁ କରି ବେଲେ ଦେଖୁନ୍, ଇଟା ମନେ କରୁନ୍, ଇଥିରେ ଯଦି 400 ଗ୍ରାମ ସୂତା ଲାଗୁଛେ, ସେଥିରେ 300, 350ରେ ବି ବୁନିଥିବେ, ହେନ୍ତା ବି ହେଇଥିବା ନାଇଁ ଦାଦା? ହେଥିର୍ ଲାଗି 4000 ଟଙ୍କା। କଲର କ୍ୱାଲିଟି ମାନେ ଫରକ ରହେସି, ସେଥିର୍ ଲାଗି କମରେ ବି ଆସିଗଲାନ ମାର୍କେଟରେ। ଦେଖୁନ୍, ଇଟା ଗୁଟେ ଦେଖୁନ୍, ମସ୍ତ ଲାଗୁଛେ ଶାଢ଼ୀଟା। 3200 ଟଙ୍କା। ଏତ୍କି ସୁନ୍ଦର ଲାଗୁଛେ ଶାଢ଼ୀଟା, କହେଲେ ନାଇଁ ସରେ। ଦେଖୁନ୍, କେତେ ବଢିଆ କଫି କଲର ସାଙ୍ଗେ ବର୍ଡର, ତାର ସାଙ୍ଗେ ଫୁଲ ଡିଜାଇନ। ଆଞ୍ଚଲଟା ବି ଦେଖୁନ୍ ବ୍ଲାକ୍ ଟାଇପରେ ଅଛେ, କିନ୍ତୁ କଫି, ଡିପ୍ କଫି ହେ, ଯେନ୍ଟା କି ଆପଣମାନଙ୍କୁ ବ୍ଲାକ୍ ଟାଇପରେ ଲାଗବା। ଦେହର କାମ ଦେଖୁନ୍ କେତେ ଫାଇନ। 3200 ଟଙ୍କା। 3200 ଟଙ୍କାରେ ଏତେ ଫାଇନ କାମ ସାଙ୍ଗେ ମିଲିଯିବା ଆପଣମାନଙ୍କୁ। ବଢିଆ ଲାଗବା କଲେକ୍ସନ। ସବୁ ସୁନ୍ଦର ସୁନ୍ଦର କଲେକ୍ସନ ଅଛେ, ଆପଣମାନେ ନେଇ ପାରବେ। ପୁରା ଜେନୁଇନ ବାୟର, ଜେନୁଇନ ସେଲର ଆନ୍, ବହୁତ ବଢିଆ, ମାନେ ତାଙ୍କର କପଡ଼ା ବି ବହୁତ ବଢିଆ ପଡସି। 4200 ଟଙ୍କା। ଦେଖୁନ୍, ନୂଆ ଡିଜାଇନଟେ, ଗ୍ରେ କଲର ସାଙ୍ଗେ ଗ୍ରୀନ କଲର, ତାର ସାଙ୍ଗେ ସପ୍ଟା ତିନ୍ ଲାଇନରେ ଆସବା। ତିନ୍ ଲାଇନରେ ସପ୍ଟା ଆସୁଛେ ଦେଖୁନ୍, ବହୁତ 4200 ଟଙ୍କା। 4200 ଟଙ୍କାରେ ଏଇଟା ମିଲିଯିବା ଆପଣମାନଙ୍କୁ। ଏଇଟା ଗୋଟେ ଦେଖୁନ୍, 4600 ଟଙ୍କା। 4600। ଦେଖୁନ୍, ମସ୍ତ ଲାଗୁଛେ ଶାଢ଼ୀଟା ଦେଖୁନ୍। ଏ ସବୁଥି ବ୍ଲାଉଜ ପିସ୍ ଆସବା। ଥାନ ଡିଜାଇନ, ପେପର ଡିଜାଇନ। ସବୁଥି ବ୍ଲାଉଜ ପିସ୍ ଆସବା। ବ୍ଲାଉଜ ପିସ୍ ବି ଆସବା। ଇତାର ଥାନ କପଡ଼ା ବି ଆଏସି, ଡ୍ରେସ ସେଟ୍ ବି ଆଏସି, କିନ୍ତୁ ଡିଜାଇନ ଚେଞ୍ଜ ହେଉଥିସି। ଆଉ ଗୋଟେ କଲେକ୍ସନ ଦେଖୁନ୍, ୟେଲୋ ସାଙ୍ଗେ ବ୍ଲୁ କମ୍ବିନେସନ। 4000 ଟଙ୍କା। ସୁପର ଫାଇନ କ୍ୱାଲିଟିରେ ମିଲବା ଏଇ କଲେକ୍ସନ ମାନେ। କପଡ଼ା ପୁରା ମାନେ ପୁରା ଭାଉନି ନା ପାରନ୍। ହଁ, 4000 ଟଙ୍କା। 4000 ଟଙ୍କା। ସୁପର ଫାଇନ କ୍ୱାଲିଟି କପଡ଼ା ସାଙ୍ଗେ ଏଇଟା ମିଲି ଯାଉଛେ। 4000 ଟଙ୍କାରେ ମିଲୁଛେ, ବ୍ଲାଉଜ ପିସ୍ ବି ମିଲବା। 5000 ଟଙ୍କା। ଦେଖୁନ୍, 5000 କାଏଁ ଲାଗି ହେଲା? ଡିଜାଇନ, କଲର, ତାରପରେ କାମ ଯେନ୍ ଅଛେ କି ନା, ତାର ଫିନିସିଂ ଦେଖା ଯାଏସି। ଦେଖୁନ୍, ମିଲନ କାମ ବି ଅଛେ, ମାତ୍ର 5000 ଟଙ୍କା, ବ୍ଲାକ୍ ବର୍ଡର ସାଙ୍ଗେ ମିଲୁଛେ। 4000। ଏଇଟା ଦେଖୁନ୍, 4000। ପାନ ପତରର ଡିଜାଇନ, ହାତୀର ଡିଜାଇନ, ଆର ଦେହରେ ଦେଖୁନ୍ ବଢିଆ ମୟୂର ଚୁଲିଆ ଡିଜାଇନ ଅଛେ। ଦେଖୁନ୍, ବହୁତ ବଢିଆ ଲାଗବା। 4000 ଟଙ୍କାରେ ମିଲି ପାରବା ଏଇଟା। 3800। କୋଣାର୍କ ଡିଜାଇନ 3800 ଟଙ୍କାରେ ମିଲୁଛେ। ଦେଖୁନ୍, ନର୍ତ୍ତକୀ ଡିଜାଇନ, କୋଣାର୍କ ଡିଜାଇନ, ମାତ୍ର 3800, ମାନେ ପେପର ଡିଜାଇନ, ବ୍ଲାଉଜ ପିସ୍ ଆସବା 3800। ଟିଚର ଶାଢ଼ୀ, ଆପଣ ଶାଢ଼ୀ ବି ଆଭେଲେବଲ ଅଛେ, ମସ୍ତ କ୍ୱାଲିଟିର ଅଛେ। କ୍ୱାଲିଟି ଆପଣମାନେ ବାଉନି ନାଇଁ ପାରନ୍। ଫେରା ଡିଜାଇନଟା କେତେ ଫାଇନ ଲାଗୁଛେ ଦେଖୁନ୍। ଟିକେ ବି ହଲା ହୁଲି ନାଇଁ, ସବୁ ଫେରା ସମାନ ଅଛେ। ଟିଚର ଶାଢ଼ୀ ସିଙ୍ଗଲ ପିସ୍‌ରେ ଆଭେଲେବଲ ଅଛେ। ଯଦି ନେବାର କେ ଚାହୁଁଛନ୍ ଆପଣମାନେ ନେଇ ପାରବେ। 3800। 3800 ଟଙ୍କାରେ ମିଲବା। ଯଦି ଆପଣମାନଙ୍କୁ ଡବଲ ବୁକିଂ କରବାର ଅଛେ କିମ୍ବା ଆଉ ଇଟା ନେଇ ଜଣେ ନେଇଗଲେ ଆଉ ଜଣେ ଯଦି ନେବାର ଅଛେ ବୋଇଲେ ଆପଣମାନେ ଅର୍ଡର କରବେ ବୋଇଲେ ଆପଣମାନଙ୍କର ଲାଗି ମିଲିଯିବା, ମିଲିଯିବା। ଆନି ଦିଆ ହେବା। ଟାକବେ ବୁଧବାର ଦିନ ତକ୍ ବୋଇଲେ ମିଲିଯିବା, ମୁଇଁ ଦେଇଦେମି। ଆଚ୍ଛା, ମିଲିଯିବା। ଦେଖୁନ୍, ବହୁତ ସୁନ୍ଦର, ଇତାର ବର୍ଡରଟା ବି ବଢିଆ ଲାଗୁଛେ। ଦେଖୁନ୍, ଆଉ ଗୋଟେ ଦେଖୁନ୍, ମେରୁନ କଲର ଉପରେ ରେଡ କଲରର କାମ, ଗୋଲ୍ଡେନ ଗୋଲ୍ଡେନ କାମ, ମଝିରେ ମେହେନ୍ଦି କଲରରେ ବି କାମ ଆସୁଛେ। 3900 ଟଙ୍କା। 3900 ଟଙ୍କା ମାତ୍ର। ପେପର ଡିଜାଇନ ଶାଢ଼ୀ, କପଡ଼ା ପୁରା ଫାଇନ କ୍ୱାଲିଟି, ବ୍ଲାଉଜ ପିସ୍ ସାଙ୍ଗେ ପାଇବେ। ଇଟା ଗୋଟେ ଦେଖୁନ୍। 3500 ଟଙ୍କା। ନୂଆ ଡିଜାଇନ। ଇଟା ରେଟ୍ କେତେ ଥିଲା ଆଉ କେତେ ହେଇଯାଇଛେ? ଦେଖୁନ୍, ମାତ୍ର 3500 ଟଙ୍କା। 3500। ଠିକରି ଡିଜାଇନ ମଝିରେ ଆସବା। ଆଞ୍ଚଲଟା ବି ଦେଖୁନ୍, ଫୁଲ ଡିଜାଇନ ସାଙ୍ଗେ ମିଲୁଛେ। ୟୁନିକ୍ ସାଙ୍ଗେ ବଢିଆ quality, paper design, blouse piece ସାଙ୍ଗେ ମିଲବା। କେତେ ଆସବା ରେଟଟା ଦାଦା? 3500। ମାତ୍ର 3500। 3500। ଦେଖୁନ୍, ଡବଲ ରେଟ୍ ପଚରାବାର ମାନେ ଇଟା କି ଆପଣମାନେ ଭଲସେ ଦେଖିକରି, ଶୁନିକରି, ଜାନିକରି ନେଇ ପାରବେ। ତଥାପି ରେଟ୍ ବହୁତ ପଚରାଉଛନ୍। ତଥାପି ରେଟ୍ ପଚରାସନ୍। କହିକିରି ବି। ଦେଖୁନ୍, ଇଟା ଗୋଟେ ଦେଖୁନ୍, ମୟୂର ଚୁଲିଆ ଡିଜାଇନ, ବର୍ଡରରେ ଟିକେ ଟିକେ ମିଲନ ଅଛେ ଦେଖୁନ୍, ଆଉ ପ୍ଲେନ ବର୍ଡର ଅଛେ। ବହୁତ ବଢିଆ। 3500। 3500 ଟଙ୍କା। ଦେଖୁନ୍, ଆପଣମାନେ ଯେତେବେଲେ ଭିଡିଓ ଦେଖୁଛନ୍ ନା, ରେଟ୍ କେ ଟିକେ ଧ୍ୟାନ ଦଉଥିବେ, ଆମେ କାଣା କହୁଛୁ ରେଟ୍। ଇଟା ଦେଖୁନ୍। କଲର। ବହୁତ ବଢିଆ କଲର ଅପସନ, ବଢିଆ ବଢିଆ ମିଲିଯିବା। ଏଟା ବିଲେଇ ଶାଢ଼ୀ, ଏଟା ହାତୀ ଶାଢ଼ୀ ଏ। ଆଚ୍ଛା, ବିଲେଇ ଶାଢ଼ୀ, ହାତୀ ଶାଢ଼ୀ। ଏଇ 3400ରେ ଅଛେ ନା। ଆଚ୍ଛା, 3400ରେ ଅଛେ ନା, ଏଟା ସେଇ ସେମ୍ ରେଟ୍ ଅଛେ। ସେମ୍ ରେଟ୍ ଅଛେ। ଦେଖୁନ୍, ବିଲେଇ ଶାଢ଼ୀ, ହାତୀ। ଯୁଡ଼େ କଲର। ମେରୁନ ଉପରେ ରେଡ କଲର। ହାତୀ ଏ, ହଁ। ଏଟା ବିଲେଇ ଏ। ଆଚ୍ଛା, ଏଟା ବିଲେଇ ଶାଢ଼ୀ ଦେଖୁନ୍। ସବୁବେଲେ ଆଭେଲେବଲ ଥିସି, ଗୁଟେ ଦୁଇ ପିସ୍ ସବୁବେଲେ ଆଭେଲେବଲ ଥିସି ଏଟା। ବହୁତ ବଢିଆ। ଆଉ ଗୁଟେ କଲେକ୍ସନ ଦେଖୁନ୍, କେନ୍ତା ଲାଗୁଛେ ବତାବେ। ଡିପ୍ କଫି, ମାନେ ପୁଢା କଫି ଟାଇପର ଅଛେ। ତାରପରେ ଦେଖୁନ୍, ପ୍ରଜାପତି ଟାଇପର ଡିଜାଇନ, ମାନେ ଗଛର ଡିଜାଇନ ଅଛେ ଦେଖୁନ୍, ବଢିଆ ଲାଗୁଛେ। ତଲେ ବର୍ଡରରେ ହରିଣ ମାନଙ୍କର ଡିଜାଇନ, ସ୍ୱସ୍ତିକ ସାଙ୍ଗେ ଟେରାକୋଟା ଡିଜାଇନ। ଥାନ ଶାଢ଼ୀ। 3500। 2900? 3500। ଆଚ୍ଛା, 3500, 3500 ଟଙ୍କାରେ ଏଇଟା ପାଇପାରବେ ଆପଣମାନେ। ଏଇଟା ଗୋଟେ କଲେକ୍ସନ ଦେଖୁନ୍, ମସ୍ତ ଲାଗୁଛେ। 3500। ଦେଖୁନ୍, 3500। ବଢିଆ ଲାଗୁଛେ। ତଲେ ଜୀବଜନ୍ତୁ ଡିଜାଇନ, ଉପରେ ବି ଜୀବଜନ୍ତୁ ଡିଜାଇନ, ମଝିରେ ଯେନ୍ ଠିକରି ଠିକରି ଟିକେ କାମ ହେଇଛେ କି ବର୍ଡର ତଲେ, ବଢିଆ ଲାଗୁଛେ। ଏଇଟା ଗୋଟେ ଦେଖୁନ୍, ଗୁଟେ ଅଲଗା ଟାଇପର କଲର ଅଛେ, ଡବଲ ଡବଲ ଟେରାକୋଟା ଡିଜାଇନ। 3000। ଯୁଡ଼ା ଟେରାକୋଟା ଡିଜାଇନ ଅଛେ, 3000 ଟଙ୍କା। ସବୁ ବ୍ଲାଉଜ ପିସ୍ ବାଲା, ହେ? ଏ ସବୁ ବ୍ଲାଉଜ ପିସ୍ ବାଲା ଶାଢ଼ୀ ଅଛେ। ଦେଖୁନ୍, ଇଟା ଗୁଟେ କଲେକ୍ସନ ଦେଖୁନ୍। 3300। 3300 ଟଙ୍କାରେ ଇଟା ମିଲିଯିବା ଆପଣମାନଙ୍କର ଲାଗି। ଟେରାକୋଟା ଡିଜାଇନ ମସ୍ତ ସୁନ୍ଦର ଲାଗୁଛେ, ମାତ୍ର 3300 ଟଙ୍କାରେ ମିଲୁଛେ। ଇଟା ଦେଖୁନ୍। ପାଟଲି ଶାଢ଼ୀ। ପାଟଲି ଶାଢ଼ୀ ଆଭେଲେବଲ ଅଛେ। ଦେଖୁନ୍, ବହୁତ ବଢ଼ିଆ। 3300ରେ। 3300 ଟଙ୍କାରେ ମିଲବା ଇ ଶାଢ଼ୀ ଆପଣମାନଙ୍କର ଲାଗି, ପାଟଲି ଶାଢ଼ୀ। ଦେଖୁନ୍, ମାନେ ଭାଗ ଭାଗ ହେଇକରି ଡିଜାଇନ ଆଏବା। ଆଞ୍ଚଲଟା ଦେଖୁନ୍, ଆପଣଙ୍କର ଆଞ୍ଚଲଟା ଦେଖୁନ୍। ଏଇଟା ପାଟଲି ଦେଖୁନ୍। ଆଚ୍ଛା, ପାଟଲି ଡିଜାଇନ ଅଛି। କୁଚରେ ପଡ଼ବା, ଦେଖୁନ୍। ମସ୍ତ ରହେବା କଲେକ୍ସନ। 3300। 3300, 3300 ଟଙ୍କା ପାଇଯିବେ ଆପଣମାନେ। ଦେଖୁନ୍, ବହୁତ ବଢ଼ିଆ କଲେକ୍ସନ। ତାରପରେ ଦେଖୁନ୍ ଆଉ ଗୁଟେ କଲେକ୍ସନ, ୟେଲୋ, ମାନେ ଗୋଲ୍ଡେନ ୟେଲୋ, ଗୋଲ୍ଡେନ ୟେଲୋ ସାଙ୍ଗେ ମେରୁନ କଲର। 3200 ଟଙ୍କାରେ ଏଇଟା ମିଲୁଛେ। ଦେଖୁନ୍, କ୍ୱାଲିଟି ଆପଣମାନଙ୍କୁ କହେବାର କେ ନାଇଁ ପଡ଼େ, ବହୁତ ବଢ଼ିଆ କ୍ୱାଲିଟି ମିଲିଯିବା ଆପଣମାନଙ୍କୁ। ଆଠକୁଠି ସପ୍ତା ଡିଜାଇନ। ଆଠକୁଠି ଦେଖୁଛନ୍ ସବୁବେଲେ, ଇହାଦେ ବି ଅଛେ ବୋଲିକରି ଆମେ ଦେଖେଇ ଦଉଛୁ। ହଁ। ହେଇ ରେଟ୍ 3800। 3800 ଟଙ୍କାରେ ମିଲୁଛେ। ଦେଖୁନ୍, ବହୁତ ସୁନ୍ଦର ବମକେଇ ଶାଢ଼ୀଟେ ଆପଣମାନଙ୍କର ଲାଗି ଆଭେଲେବଲ ଅଛେ। ଦେଖୁନ୍, ଯେନ୍ ମାନେ ନେବାର କେ ଚାହୁଁଛନ୍, ନେଇ ପାରବେ। ୟେଲୋ ମେରୁନ ସାଙ୍ଗେ ଅଛେ, ଡବଲ ଧଡ଼ି ବମକେଇ ଅଛେ। ଡବଲ ବର୍ଡର ଅଛେ, ବହୁତ ସୁନ୍ଦର ରହେବା କପଡ଼ା। ପିନ୍ଧିଥିବେ ବେଲେ ଦେଖୁଥିବେ ଲୋକ୍, ଶାଢ଼ୀଟା ପିନ୍ଧିଥିବେ ବେଲେ ଲୋକ୍ ଦେଖୁଥିବେ, ଏତ୍କି ଧଡ଼ି ପଦମ ଏଇଟା। ହଁ। ଇଟା ରେଟ୍ ଅଛେ 3200 ଟଙ୍କା। ଆଚ୍ଛା, ବଢ଼ିଆ ଲାଗୁଛେ ଦେଖୁନ୍, ବହୁତ ସୁନ୍ଦର, ବହୁତ ସୁନ୍ଦର ଲାଗୁଛେ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ, କପଡ଼ା ପୁରା ମସ୍ତ ରହେବା। ଆଉ ଗୁଟେ ଦେଖୁନ୍। ଇଟାର ରେଟ୍ କାଣା ଥିଲା ଦେଖୁନ୍, କାଣା ହେଇଗଲା, 3800 ଟଙ୍କା ମାତ୍ର। 3800 ଟଙ୍କା ଦେଖୁନ୍, ବର୍ଡର ବାଲା ଅଛେ, ବ୍ଲାଉଜ ପିସ୍ ବି ଆଏବା, 3800 ଟଙ୍କାରେ ମିଲୁଛେ ଦେଖୁନ୍। ଏଇଟା ଗୁଟେ 3700। 3700 ଟଙ୍କା। 3700। ଇ ଶାଢ଼ୀଟା ତ ବଢ଼ିଆ ଲାଗୁଛେ। ଇ ଶାଢ଼ୀଟା ବ୍ଲାଉଜ ପିସ୍ ବି ଅଛେ। ବ୍ଲାଉଜ ପିସ୍ ବି ଅଛେ ଦେଖୁନ୍, ବହୁତ ବଢ଼ିଆ ରହେବା, ଲମ୍ବା ଚଉଡ଼ା ବି ବଢ଼ିଆ ରହେବା। ଅରେଞ୍ଜ ସାଙ୍ଗେ ବ୍ଲୁ କମ୍ବିନେସନ, ମାନେ ଡିଜାଇନଟା ଦେଖୁନ୍ କେନ୍ତା। 4000 ଟଙ୍କା। 4000 ଟଙ୍କାରେ ବ୍ଲାଉଜ ପିସ୍ ବାଲା ଶାଢ଼ୀ। Blouse piece work. ଆଚ୍ଛା, ବ୍ଲାଉଜ ପିସ୍ ୱାର୍କ। ଆଚ୍ଛା, ଆଚ୍ଛା, ଦେଖମା ଟିକେ। 4000 ଟଙ୍କାରେ ବ୍ଲାଉଜ ପିସ୍ ୱାର୍କ ଦେଖୁନ୍। ଏଇଟା ଆଞ୍ଚଲ। ଆଞ୍ଚଲଟା ଦେଖୁନ୍। ଆଉ ଏଇଟା ବ୍ଲାଉଜ ପିସ୍। ଆଚ୍ଛା, ବ୍ଲାଉଜ ପିସ୍ ୱାର୍କ ମିଲୁଛେ ଦେଖୁନ୍। ମସ୍ତ ଅଛେ। 4000 ଟଙ୍କାରେ ବ୍ଲାଉଜ ପିସ୍ ୱାର୍କ। ଏଟାର ଦୁଇ ପିସ୍ ଆସିଛେ, ଦୁଇ ପିସ୍ ଅଛେ ଆଭେଲେବଲ। ଦୁଇ ପିସ୍ ଅଛେ, ଦେଖିଦେମା ଦେଖୁନ୍। 4000 ଟଙ୍କାରେ ବ୍ଲାଉଜ ପିସ୍ ୱାର୍କ। ଦେଖୁନ୍, ଇ କଲରଟା ଦୁଇ ପିସ୍ ଅଛେ। ଦୁଇ ପିସ୍ ଅଛେ। ଦୁଇ ପିସ୍ ଆଭେଲେବଲ ଅଛେ। ଇଟା ଗୁଟେ ଶାଢ଼ୀ ଦେଖୁନ୍। ଏଟା ବହୁତ ରେସ୍ ଚଲସି ଆମର। ବହୁତ ରେସ୍ ଚଲସି। ହଁ, ବହୁତ ରେସ୍ ଚଲସି। ବହୁତ ରେସ୍। ତିନିଟା କଲର ଅଛେ। ଆଉ କଲର ବି ହେନ୍ତା ହେଇଛେ, ବ୍ଲୁ, ରେଡ୍ ଆଉ ମଠା। ଏଟା ଆଞ୍ଚଲଟା। ଯେନ୍ଟା କି ଘିଅ କଲର ଟାଇପର। ଆଚ୍ଛା, ବ୍ଲାଉଜ ପିସ୍‌ଟା, ଆଞ୍ଚଲଟା ଅଛେ ଏଟା ଦେଖୁନ୍। 3500 ଟଙ୍କା ମାତ୍ର। ମାତ୍ର 3500 ଟଙ୍କା। ବର୍ଡର ବି ଟିକେ ପତଲା ପତଲା ବର୍ଡର ଅଛେ। ଏଟାର ବି ଦୁଇ ପିସ୍ ଅଛେ। ପୁରା ଜେଣ୍ଟଲ ପ୍ୟାଟର୍ନ ଅଛେ, ଦୁଇ ପିସ୍‌ରେ ଅଛେ। ଦୁଇ ପିସ୍ ଆଭେଲେବଲ ଅଛେ। ଦେଖୁନ୍, ବହୁତ ଜଲଦି ଅର୍ଡର ଆସି, ଇ ଶାଢ଼ୀ ମାନେ ଯଦି ନେବେ ବୋଲେ ଆପଣ ମାନେ ବି ଜଲଦି ଅର୍ଡର କରବେ। ଦୁଇ ପିସ୍ ଆଭେଲେବଲ ଅଛେ। ତାରପରେ ପେରେ ପେରେ ଡିଜାଇନ ଯଦି ଦେଖବାର କେ ଚାହୁଁଛନ୍, ନେବାର କେ ଚାହୁଁଛନ୍, 3500ରେ ପେରେ ପେରେ ଡିଜାଇନ ବି ମିଲିଯିବା ଆପଣମାନଙ୍କର ଲାଗି। 3500 ଟଙ୍କାରେ ପେରେ ପେରେ ଡିଜାଇନ। ଦେଖୁନ୍, ଇ ଡିଜାଇନଟା 3500। ଏଟା ଗୋଟେ 5000 ଟଙ୍କା। ଦେଖୁନ୍, 5000 ଟଙ୍କା। କପଡ଼ା ତ ଏତ୍କି ଫାଇନ ଅଛେ, କହେଲେ ନାଇଁ ସରେ। ବର୍ଡର ବି ବହୁତ ବଢ଼ିଆ ଅଛେ, ସିଙ୍ଗଲ ବର୍ଡର। ଏଟାର ଚାରଟା କଲର ଆସବା। ଆଚ୍ଛା, ସପ୍ତା ଡିଜାଇନ ଅଛେ। ଦେଖୁନ୍, ଚାରଟା କଲର ଆଭେଲେବଲ ଅଛେ। ଚାରଟା କଲର ଆଭେଲେବଲ ଅଛେ। ଯେନ୍ଟା ନେବାର କେ ଚାହିଁବେ, ଆପଣ ମାନେ ନେଇ ପାରବେ। ମସ୍ତ ମସ୍ତ କଲେକ୍ସନ ଦେଖୁଛନ୍ ଆପଣ ମାନେ ଜୟ ଲଙ୍ଗର ବାବା ବସ୍ତ୍ରାଳୟରୁ। ଏଇଟା ଦେଖୁନ୍। 5500। 5500 ଟଙ୍କା ଦେଖୁନ୍। ବର୍ଡର ଦେଖୁନ୍, ଡବଲ ବର୍ଡରରେ ଅଛେ, ହାତୀ ମାନଙ୍କର ଡିଜାଇନ ମେରୁନ ଆଉ ରେଡ କଲରରେ କାମ, ସରି, ହାତୀ ମାନଙ୍କର ଡିଜାଇନ ମେରୁନରେ ଅଛେ, ବ୍ୟାକଗ୍ରାଉଣ୍ଡ ସପ୍ତା ଯେନ୍ ଅଛେ ସେଟା କଫିରେ ଅଛେ। ଦେଖୁନ୍, ବହୁତ ବଢ଼ିଆ ଅଛେ ଏଟା। 5000 କହିଲେ ଏଟା? ଏଟା କେତେ? 5.5। ଆଚ୍ଛା, 5500 ଟଙ୍କାରେ ଏଟା ମିଲିଯିବା ଆପଣମାନଙ୍କର ଲାଗି। ଦେଖୁନ୍, ଗର୍ଜିୟସ୍ ଶାଢ଼ୀଟେ, ଷ୍ଟାଣ୍ଡାର୍ଡ ବର୍ଡର ବାଲା ଆସିଛେ ଆପଣମାନଙ୍କର ଲାଗି। ବହୁତ ଫାଇନ ଲାଗୁଛେ ଶାଢ଼ୀ। 7.5। 7.5, ଦେଖୁନ୍। ସବୁ ଷ୍ଟାଣ୍ଡାର୍ଡ ବର୍ଡର, ଏକ ନମ୍ବର ଶାଢ଼ୀ ରହବା। ଆମକସିର ଡିଜାଇନ, ଏକ ନମ୍ବର। ସିଜନରେ ତ ମିଲୁ ନାଇଁ ଥାଏ କାହାକେ। ମିଲୁ ନାଇଁ ଥାଏ। ନାଇଁ ଥାଏ। ପହଲା ତ ଦେଖଲେ ବ୍ଲାଉଜ ପିସ୍ ବାଲା ଡବଲ ବର୍ଡର, ମାନେ ବ୍ଲାଉଜ ପିସ୍ ବାଲା 4000ରେ ଦେଖଲେ, ବ୍ଲାଉଜ ପିସ୍ ୱାର୍କ ବାଲା। ଇହାଛିନି ଦେଖୁଛନ୍ ଷ୍ଟାଣ୍ଡାର୍ଡ ବର୍ଡର ଦେଖୁନ୍। 6800 ଟଙ୍କା। 6800 ଟଙ୍କାରେ ଏଟା ମିଲିଯିବା ଆପଣମାନଙ୍କର ଲାଗି। ଦେଖୁନ୍, ମସ୍ତ କଲେକ୍ସନ, ଗର୍ଜିୟସ୍ କଲେକ୍ସନ। ଏଟା ବି ହେଇ 7500ର, ତାର କଲର ଯେନ୍। ଇ ଶାଢ଼ୀଟା ମସ୍ତ ଲାଗୁଛେ, ପାଟ ବର୍ଡର ଅଛେ, ମୟୂରର ଡିଜାଇନ ଅଛେ, ଆମକସିର ଡିଜାଇନ ଅଛେ। ଦେଖୁନ୍, ବହୁତ ବଢ଼ିଆ, ବହୁତ ସୁନ୍ଦର। ଶାଢ଼ୀ ତ ଭରପୁର ମାତ୍ରାରେ ଅଛେ, କହେଲେ ନାଇଁ ସରେ, ଯେତନି ମାନେ କେତନି କେତେ କଲେକ୍ସନ ଇନୁ ପାଇବେ। ଏଟା ନବକୋଠି। ନବକୋଠି, ରାମା ଗ୍ରୀନ ସାଙ୍ଗେ ଷ୍ଟାଣ୍ଡାର୍ଡ ବର୍ଡର, ଧଡ଼ିକମ କାମ ବାଲା ବର୍ଡର, ନବକୋଠି ଡିଜାଇନ। 7000 ଟଙ୍କା। 7000 ଟଙ୍କାରେ ଏଇଟା ମିଲି ପାରବା ଆପଣମାନଙ୍କର ଲାଗି। ଦେଖୁନ୍, ନବକୋଠି। କିଛି ଡବଲ ବର୍ଡର ଦେଖେଇଦେମା। ଆଚ୍ଛା, ଡବଲ ବର୍ଡର କଲେକ୍ସନ ଟିକେ ଦେଖିଦେମା। ଏଟା ତ ଜାନୁଛନ୍ ସବ୍ ରେଟ୍। ହଁ, କହବାର ନାଇଁ ପଡ଼େ। ନାଇଁ ପଡ଼େ। ଆପଣମାନେ ଆସଲେ ନେଇ ପାରବେ। ଦେଖୁନ୍, ଡବଲ ବର୍ଡର, କଲର କମ୍ବିନେସନ ଖାଲି ଦେଖୁନ୍, ଡିଜାଇନ ଦେଖୁନ୍ ଆପଣମାନେ, କ୍ୱାଲିଟି ବେଟର ରହେବା। ଇଟା ଦେଖୁନ୍, ଇ ଶାଢ଼ୀର କାମ ଟିକେ ଦେଖୁନ୍, କିଛି ନୂଆ ପ୍ରକାରରେ କାମ ମିଲୁଛେ। ପୁରା ବାରିକ କାମ। ବାରିକ କାମ, କ୍ଲିନ ଆଣ୍ଡ କ୍ଲିୟର କାମ ମିଲୁଛେ। ଇଟା ଦେଖୁନ୍, କଲର ଡିଜାଇନ ସାଙ୍ଗେ ଅଛେ, ଡବଲ ବର୍ଡର, ମାଛ ବର୍ଡରରେ ମସ୍ତ ରହେବା କଲେକ୍ସନ। ଦେଖୁନ୍, ବଢ଼ିଆ ବଢ଼ିଆ ସୁନ୍ଦର ସୁନ୍ଦର କଲେକ୍ସନ ମିଲବା ଆପଣମାନଙ୍କର ଲାଗି। ଦେଖୁନ୍, ଇ ଡିଜାଇନଟା ବି ବଢ଼ିଆ ଡିଜାଇନଟେ ହେଇଛେ। ଦେଖୁନ୍, ମସ୍ତ ଡିଜାଇନ, ଦକ୍ କରୁଛେ, ହାଉ କରୁଛେ ଡିଜାଇନଟା। ଇ ଶାଢ଼ୀରେ ଯେନ୍ ଦେହରେ କାମ ଅଛେ, ଯେନ୍ କି କାମ ହେଇଛେ କି ନି, ପୁରା ଦକ୍ କରୁଛେ। ପାଖୁ ଟିକେ ଦେଖିଦଉନ୍। ଇଟା ବି ଦେଖୁନ୍, ମାନେ ବଢ଼ିଆ ସୁନ୍ଦର ଡିଜାଇନ, ସବୁ ସାଇନିଂରେ ଆସବା। ଦେଖୁନ୍, ସାଇନିଂରେ ମିଲୁଛେ ଦେଖୁନ୍ ଶାଢ଼ୀ। ଇଟା ଦେଖୁନ୍, light colour, official pattern, maroon border, ଆଉ ବର୍ଡର ବି ଦେଖୁନ୍, ବର୍ଡରରେ ବି କେନ୍ତା ବଢ଼ିଆ କାମ ଆସୁଛେ ଦେଖୁନ୍। ଦେହର କାମ, ବର୍ଡରର କାମ ଆପଣମାନେ ଦେଖୁନ୍, ମସ୍ତ ମସ୍ତ କାମ ଆସିଯିବା। ଇଟା ଗୋଟେ ଦେଖୁନ୍, କଲରଟା ବଢ଼ିଆ ଲାଗ୍ସି। ଦେଖୁନ୍, ଇ କଲରଟା ବହୁତ ବଢ଼ିଆ ରହେବା ଇ କଲେକ୍ସନ ଆପଣମାନଙ୍କର ଲାଗି। ଇଟା ଗୋଟେ ଦେଖୁନ୍, ଦେଖୁନ୍, ଇ ଯେତ୍କି ଫୁଲ ଡିଜାଇନ ଦେଖୁଛନ୍, ସବୁ ସାଇନିଂ। ଆଉ ବର୍ଡରଟା ଦେଖୁନ୍, ଆପଣମାନଙ୍କର ଲାଗି ମେହେନ୍ଦି କଲରରେ ମିଲୁଛେ, ଦେହଟା ବ୍ଲାକ୍ କଲରରେ ମିଲୁଛେ। ଇଟା ଗୋଟେ ଦେଖୁନ୍, ଶଙ୍ଖ ପଦ୍ମ ଡିଜାଇନ, ବର୍ଡରରେ ହାତୀମାନଙ୍କର ଡିଜାଇନ, ଶଙ୍ଖ ପଦ୍ମ ଡିଜାଇନ, ବର୍ଡରରେ ହାତୀମାନଙ୍କର ଡିଜାଇନ, ରାମା ଗ୍ରୀନ କଲରରେ କାମ ଆସୁଛେ, ଡୁଏଲ କଲର ଆସବା। ଆଁଚଲଟା ଦେଖୁନ୍, କେତେ ସୁନ୍ଦର ଆଁଚଲ ମିଲୁଛେ ଆପଣମାନଙ୍କର ଲାଗି, ବହୁତ ସୁନ୍ଦର ଡିଜାଇନ ଦେଖୁନ୍, ବହୁତ ସୁନ୍ଦର ଲାଗୁଛେ ଶାଢ଼ୀଟା। ପୁରା ଦେହଟାକେ ବି ଦେଖୁନ୍, ମସ୍ତ ଲାଗବା। କେତେ ଆସବା ଇତାର ରେଟଟା? ଇତାର ରେଟଟା ଅଛେ 7000 ଟଙ୍କା। 7000 ଟଙ୍କାରେ ଏତ୍କି ସୁନ୍ଦର ଆଁଚଲ କାମ ବାଲା ଶାଢ଼ୀ ମିଲି ଯାଉଛେ ଆପଣମାନଙ୍କର ଲାଗି। ଏଟା ଗୋଟେ କଲେକ୍ସନ ଦେଖୁନ୍, ବିହାଘରିଆ ଲାଗି ଆସିଛେ। ଏଟା ବି ପୁରା ବିହାଘରିଆ। 7000? 7000 ଟଙ୍କା। 7000 ଟଙ୍କାରେ ମିଲୁଛେ ଇ ଶାଢ଼ୀ। ଆଠଟା ବର୍ଡର ବାଲା ଶାଢ଼ୀ ଦେଖୁନ୍। ବିଚିତ୍ରାପୁରୀ ବି ଅଛେ। ବିଚିତ୍ରାପୁରୀ 5500 ଟଙ୍କାରେ ମିଲବା ଦେଖୁନ୍। 5.5। 5.5ରେ ମିଲବା ଦେଖୁନ୍। ବଢ଼ିଆ ଲାଗବା ଇ କଲେକ୍ସନ, ମସ୍ତ ଲାଗବା ଇ କଲେକ୍ସନ। ଅସ୍ପିନି ତ ଦେଖୁଛନ୍ ସବୁବେଲେ। ହଁ, ଅସ୍ପିନି ବି ଆଭେଲେବଲ ଅଛେ। ଅଛେ ଏଟା। 6.5। 6500 ଟଙ୍କାରେ ମିଲବା। ହ୍ୱାଇଟ୍ ଅଛେ। ହ୍ୱାଇଟ୍ ଅସ୍ପିନି ବି ଅଛେ ଆଭେଲେବଲ। 6000ରେ ଅଛେ। 6000, ହ୍ୱାଇଟ୍ ଅସ୍ପିନି 6000, ୟେଲୋ ଅସ୍ପିନି 6500। ତାପରେ ବ୍ଲାକ୍ ଅଛେ। ଆଚ୍ଛା, ବ୍ଲାକ୍ ଅସ୍ପିନି ବି ଆଭେଲେବଲ ଅଛେ ନା କେଁ? ହଁ। ଆଚ୍ଛା। 6500ରେ। 6500? ହଁ। ଆଚ୍ଛା, ବହୁତ ବଢ଼ିଆ। ବ୍ଲାକ୍ ଅସ୍ପିନି ବି ଆଭେଲେବଲ ଅଛେ। ମାତ୍ର 6500 ଟଙ୍କାରେ। 6500, ଏଇଟା 6000। ଆଚ୍ଛା। ଦୁଇଟା 6500। ଆଚ୍ଛା, ବହୁତ ବଢ଼ିଆ। ବ୍ଲାକ୍ ଆଉ ୟେଲୋ 6500, ଆଉ ହ୍ୱାଇଟ୍‌ଟା ଆପଣମାନଙ୍କୁ 6000ରେ ମିଲବା। ଏଇଟା ଗୋଟେ ଦେଖୁନ୍, ବ୍ଲାଉଜ ୱାର୍କ ବାଲେ। ବ୍ଲାଉଜ ପିସ୍ ୱାର୍କ, ସପ୍ଟାର ସବୁଆଡ଼େ ଡିଜାଇନ। ଏଟା ଦେଖୁନ୍, ଏଟା ୱାର୍କ ହେ। ଆଚ୍ଛା, ବ୍ଲାଉଜ ପିସ୍ ୱାର୍କ। ଦେହରେ ଯେନ୍ତା ଡିଜାଇନ ଅଛେ, ବ୍ଲାଉଜ ପିସ୍‌ରେ ବି ସେନ୍ତା ଡିଜାଇନ ଅଛେ, ବାକି ବ୍ଲୁ କଲରରେ ଅଛେ। ଏଇଟା ପୁରା ଆଁଚଲ ଦେଖୁନ୍, ଆଁଚଲଟା ପେପର ଡିଜାଇନ ଦେଇଛେ। ଦେହେ ଆଉ ବ୍ଲାଉଜ ପିସ୍ ମାନେ ସପ୍ଟା ଡିଜାଇନ ଦେଇଛେ ଦେଖୁନ୍। 8200। 8200, ମସ୍ତ ଅଛେ ଶାଢ଼ୀଟା। ଏ ଶାଢ଼ୀ ପୁରା ମୁଲାମ କପଡ଼ା ହେବା, ଯେ ପିନ୍ଧବା ସେ ନା ନେବା। ନା ନେବା, ସତ୍ କଥା ହେ। ହଁ। ଦେଖଲେ କପଡ଼ା କ୍ୱାଲିଟି ଦେଖଲେ ହିଁ ଜଣା ପଡୁଛେ ଶାଢ଼ୀଟା କେନ୍ତା ବାହାରବା ବଲେ। ଦେଖୁନ୍, ଏଇଟା ଗୋଟେ କଲେକ୍ସନ। 6500। 6500 ଟଙ୍କାରେ ଏଇଟା ମିଲିଯିବା ଆପଣମାନଙ୍କର ଲାଗି। ଦେଖୁନ୍, ସପ୍ଟା ଶାଢ଼ୀ 6500। ଏଇଟା ଦେଖୁନ୍, ଆପଣମାନଙ୍କର ଲାଗି ମସ୍ତ କଲେକ୍ସନଟେ। 9500। ଷ୍ଟାର ସାଙ୍ଗେ ରାଉଣ୍ଡ ସପ୍ଟା, ତାର ସାଙ୍ଗେ ଦେହରେ ଦେଖୁନ୍ କେନ୍ତା ଡିଜାଇନ। ଶାଢ଼ୀଟା ପୁରା ୟୁନିକ୍, ଚମକଦାର। 9500 ଟଙ୍କା। 9500 ଟଙ୍କାରେ ମିଲବା ଦେଖୁନ୍। ଆର୍ ଆମନେ ଏମିତି ସପ୍ଟା ବି ଅଛେ, ମାର୍କେଟ ଦେଖିବେ ରେଟ୍ କାଣା ଅଛେ, ଆମର ରେଟ୍ ଦେଖୁନ୍, 6500 ଟଙ୍କା। 6500 ଟଙ୍କାରେ। 6500। ଇତାର ଆଉ କଲର ମିଲବା କି? କଲର ଅଛି। ଆଚ୍ଛା, କଲର ବି ମିଲିଯିବା ଦେଖୁନ୍। ଏଇଟା ଗୁଟେ। ଦେଖୁନ୍, କଲର ଅପସନ ମାନେ ବି ମିଲିଯିବା। ଇ ଡିଜାଇନ ଆପଣମାନଙ୍କୁ 6500 ଟଙ୍କାରେ ମିଲବା। ଇ ସବୁ କଲର ମାନେ ଆଭେଲେବଲ ଅଛେ। ଇ ସବୁ କଲର ମାନେ ଆଭେଲେବଲ ଅଛେ ଦେଖୁନ୍। ତାରପରେ ଆଉ ଗୁଟେ ଦେଖମା ଶାଢ଼ୀ। ଲାଷ୍ଟ ଦେଖମା। ଲାଷ୍ଟ ଶାଢ଼ୀ। ଆଜିର ଭିଡିଓର ଲାଷ୍ଟ ଆଣ୍ଡ ଏଣ୍ଡିଂ ଶାଢ଼ୀ, ଯେନ୍ଟା କି ଥମ୍ବନେଲରେ ଦିଆ ହେଇଛେ। ତଲେ ଦେଖୁନ୍, ବଢ଼ିଆ ସୁନ୍ଦର ଚକ୍ର ଡିଜାଇନ, ବର୍ଡରରେ ତୁଳସୀ ଚଉରା ଡିଜାଇନ, ଉପରେ ଚକ୍ର କୋଣାର୍କର ଡିଜାଇନ। ଆଁଚଲ ଦେଖୁନ୍, କଲସ ଡିଜାଇନ, ଆଠଟା ବର୍ଡର, ଛଅଟା ବର୍ଡରରେ ମିଲୁଛେ ଶାଢ଼ୀ। ଦେଖୁନ୍ ଶାଢ଼ୀଟା ପୁରା ମସ୍ତ। ତଲେ ଚକ୍ର ଚକ୍ରର ଡିଜାଇନ, କେତେ ସାଇନିଂ ହଉଛେ ଡିଜାଇନ ମାନେ ଦେଖୁନ୍। ଆର୍ ଚକ୍ରର ବାରିକି କାମ ଦେଖୁନ୍। ଉପରେ ଦେଖୁନ୍ ମୟୂର ମାନଙ୍କର ଡିଜାଇନ, ଉପରେ ନର୍ତ୍ତକୀ ମାନଙ୍କର ଡିଜାଇନ, ଉପରେ ତୁଳସୀ ଚଉରାର ଡିଜାଇନ। 8000 ଟଙ୍କା। 8000 ଟଙ୍କାରେ ଏଇ ଶାଢ଼ୀ ମିଲି ଯାଉଛେ ଆପଣମାନଙ୍କର ଲାଗି। ଦେଖୁନ୍, ବହୁତ ସୁନ୍ଦର ଲାଗବା ଏଇ ଶାଢ଼ୀଟା। ସବୁବେଳେ ଆଭେଲେବଲ ଅଛି ଆମର। ସବୁ ବହୁତ ମାଗସନ୍। ହଁ, ବହୁତ। ବହୁତ ମାଗସନ୍, ସରି ଯାସି ଏଇଟା। ସରି ଯାସି। ଅନୁସାର ସରି ଯାସି, ଗୁଟେ ପିସ୍ ଅଛି। ଗୁଟେ ପିସ୍ ଅଛି। ହଁ, ତିନି ପିସ୍ ହେଇଥିଲା, ଗୁଟେ ପିସ୍ ଆଭେଲେବଲ। ଆଚ୍ଛା, ଦୁଇ ପିସ୍, ତିନି ପିସ୍ ପ୍ରତ୍ୟେକ ହପ୍ତା ଆସି, କିନ୍ତୁ ସରି ଯାସି। 6500 ଟଙ୍କା। ଆଭେଲେବଲ ଅଛି ମାତ୍ର 6500 ଟଙ୍କା। ସବୁବେଲେ ଦେଖାସୁଁ ଆମେ ଭିଡିଓରେ। ସବୁବେଲେ? ସବୁବେଲେ ଦେଖାସୁଁ ଏ ଭିଡିଓରେ। ଆଚ୍ଛା, ସବୁବେଲେ ଦେଖାସୁଁ, ଅଛେ ବୋଲିକରି ଦେଖାସୁଁ। ଅଛେ ବୋଲି। ଆଉ ସରି ବି ଯାଏସି। ଆଉ ଆମର ପାଖେ ଏମିତି ପେଚୱାର୍କ ଶାଢ଼ୀ ବି ଆମର ପାଖେ ଆଭେଲେବଲ ଅଛେ, ପେଚୱାର୍କ ମାନେ ବି। ଆଚ୍ଛା, ପେଚୱାର୍କ ମାନେ ବି ଆଭେଲେବଲ ଅଛେ। ଡ୍ରେସ୍ ବି ଅଛେ, ଆଉ କୁର୍ତ୍ତି ଗାଉନ ମାନେ ବି। ଗାଉନ ମାନେ ବି ପାଇପାରବେ, ଡବା ଶାଢ଼ୀ ବି ପାଇପାରବେ, କଟନ ଶାଢ଼ୀ ବି ପାଇପାରବେ। 300 ଟଙ୍କାରେ ଡବା ଶାଢ଼ୀ ପାଇବେ, 200 ଟଙ୍କାରେ ପାଇବେ। କଟନ ଶାଢ଼ୀ ବି। ପିସ୍ ବି ଅଛେ, ଲୁଙ୍ଗି ଗାମଛା ସବୁ କିଛି ପାଇବେ। ଗାମଛା ସବୁ କିଛି ପାଇପାରବେ ଆପଣ। ପାଟ ପୁଟା ସବୁ ପାଇବେ। ସବୁ ପାଇବେ। ତ ଆପଣମାନକୁ ଆଜି ଜୟ ଲଙ୍ଗର ବାବା ବସ୍ତ୍ରାଳୟର ଯେତ୍କି ସବୁ ଶାଢ଼ୀ କଲେକ୍ସନ ଦେଖିଲେ, କେନ୍ତା ଲାଗଲା କଲେକ୍ସନ କମେଣ୍ଟ କରି କରି ବତାବେ। ଭଲ ଲାଗିଥିଲେ ଲାଇକ୍, କମେଣ୍ଟ, ସେୟାର କରବାର୍ କେ ବିଲକୁଲ ବି ନାଇଁ ଭୁଲବେ। ଫେର୍ ଭେଟମା ଗୁଟେ ନେକ୍ସଟ ଭିଡିଓରେ। Thanks for watching.